ଦ୍ରୌପଦୀଙ୍କୁ ମହାଭାରତରେ ପାଞ୍ଚାଳୀ କୁହାଯାଏ। କାରଣ ପାଞ୍ଚ ଭାଇ ବିବାହ କରିଥିବାରୁ। କିନ୍ତୁ ଦ୍ରୌପଦୀଙ୍କୁ ପାଞ୍ଚ ଭାଇ କେଉଁ କେଉଁ ନାମରେ ବିବାହ କରିଥିଲେ? ଦୟାକରି ଏହା ଉତ୍ତର ଦିଅ। ଖାତା ଗୁଟେ ଏଡ଼କିଟା ଆନଲେ ଆର୍ ଇ ଲଗେ ବସିଛନ୍, ମତେ ଇଟା ପରୀକ୍ଷା କରୁଛନ୍। ପ୍ରଶ୍ନକର୍ତ୍ତା ଗୌରଚନ୍ଦ୍ର ସରାଫ, ଖାସବାହାଲ ବୀରେନ୍ଦ୍ର ଭୋଇ ଏବଂ ଯୁବାମାଲ, ଯୁବାମାଲ ପଲେଇ ଯିବ ନାଲେ ନାଲ, ସେନକେ ପଲେଇ ଆବା ଛକ୍, ସେନକେ ପଡ଼ବା। ଏଟା ସବୁ ଭେଟ ସାକ୍ଷାତ। ଯେ ଦ୍ରୌପଦୀଙ୍କୁ ତ ମହାଭାରତରେ ପାଞ୍ଚାଳୀ ବୋଲି କୁହାସନ୍ ଯେ ପଞ୍ଚ ପାଣ୍ଡବେ କେ କେ ବୋଲି ନାଁ ଧରି କରି। ଆଗୋ ହେ ଦାଦାର କଥା କହି ଦଉଁ, ପଇସା ଦେଇଦେବେ। ଧର, ଏଇଟା ତୁଇ ରଖିଥା, ଆଡଭାନ୍ସ ବୁକିଂ। ଆଗ ସିନ୍ଦୁରର କଥା କହି ଦଉଁ। ହଁ, ହଁ। ସିନ୍ଦୁର କଥା କହେବ ଯେ। ସିନ୍ଦୁର କେନୁ ଜନ୍ମ ହେଲା ହେ କଥା କହେବ। ହଁ। ହେ ସିନ୍ଦୁର କଲିଆ କେ ଯେ ନେଇ ହେଲା, ଧୋବ କେ ଯେ ନେଇ ହେଲା, ଶାଗୁଆ କେ ଯେ ନେଇ ହେଲା, ହଲଦିଆ କେ ଫଟେଇ ଦେମି, ନାଇଁ ଜାନବାର କା? ଲାଲ କେ ଯେ ହେଲା ହେ କଥା କହେବ। ଆରୁ ତମର ମହିଳା ମାନେ 1100। ମହିଳା କେ ମହିଳା କହବ। ମହିଳା କି ମହିଳା ନି ବଲସନ୍ କେ? କେତେ ଜାଗା ଲଗାବାର କଥା? ହଁ। କେନ୍ତି ଲଗାବାଟେ? ହଇ ଗୋ। କେନ୍ତା କରି ଲଗାବ? ହଁ, ହଁ। କେତେବେଲେ ଲଗାବ? ଶୋଇ କରି ସେ ଲଗାବ, ବସି କରି ସେ ଲଗାବ, କେନ୍ତା କରି ଲଗାବାଟା ହେ ସିନ୍ଦୁରର କଥା କହେବ। ଜୁହାର ଗୋ ଆଇ। ନନୀ ଲୋ। କେନ୍ତା କର୍ମା? କହିଦିଅ। ଏ ଦାଦାର ପାଞ୍ଚଟା ନାଁ ଧରି ଦଉଛେଁ, ଇହାଦେ ଗୀତ ନାଇଁ ମୁଇଁ କହମି ବୋଇଲେ ଖୁବ୍ ଲେଟ୍ ହେବା। ହଁ, ହଁ। ଭୀମ ଡାକୁଥିଲେ ତାଙ୍କୁ କୃଷ୍ଣା ବୋଲିକରି। ହଁ। ହଁ। ତାଙ୍କର 2 ନମ୍ବର ନାମ ହଉଛେ ଦ୍ରୌପଦୀ। ହଏ ଗୋ। ତାପରେ 3 ନମ୍ବର ନାମ ହଉଛେ ଯଜ୍ଞରୁ ଜନ୍ମ ହେଇଥିଲେ ଦ୍ରୌପଦୀ, ତାଙ୍କୁ ଯାଜ୍ଞସେନୀ। ହଁ, ହଁ। ତାପରେ 4 ନମ୍ବର ସେମାନେ ବିରାଟ ରାଜ୍ୟରେ ଯାଇଥିଲେ। ହଁ। ପଞ୍ଚ ପାଣ୍ଡବ ଗୁପ୍ତ ବନବାସ। ହଏ ଗୋ। ସେଇ ସମୟରେ ତାଙ୍କୁ ସୈରେନ୍ଦ୍ରୀ ବୋଲିକରି ନାମ ଦେଇଥିଲେ। ହଁ, ହଁ। ଦ୍ରୌପଦୀ ହେଲା, ଯାଜ୍ଞସେନୀ ହେଲା, ହଁ। ସୈରେନ୍ଦ୍ରୀ ହେଲା, ପାଞ୍ଚାଳୀ ବି ଅଛି ଗୋ। ଆଉ କୃଷ୍ଣା ବି ହେଲା, ହଁ। ଆଉ ତାଙ୍କୁ ପାଞ୍ଚାଳୀ ବୋଲିକରି। ହଁ, ହଁ। ଏନ୍ତିଟା ପାଞ୍ଚଟା ଭାଇ ପାଞ୍ଚଟା ନାମରେ ଡାକୁଥିଲେ। ଡାକୁଥିଲେ ଗୋ। ତ ଇହାଦେ ସିନ୍ଦୁରର କଥା କହିକରି ଆମେ ଘରକେ ଯିମା। ହଁ, ହଁ। ସିନ୍ଦୁର। ଇଆ ଆମର ଗେଲେଇ ସୁନ। କାଇଁ ହଉଥିସ ଗୋ? ତମେ ବି ହେନ୍ତା ନାଇଁ ହଉଥିବ, ହଁ। ବେଡ଼ି ଲାଜୁଛେ। ମକେ ମାମା ନେଇ ବୋଲୁ। ଘିଚି କରି ଦେ। ଇଆ ଆମର ଗେଲେଇ ସୁନ। କହିଦେବି ତମକୁ ସିନ୍ଦୁର ଜନମ ହୋ ଗେଲେଇ ମନି ନଣଦେ ଶୁଣ। ଆର୍ କହିଦେବି ତମକୁ ସିନ୍ଦୁର ଜନମ ହୋ ଗେଲେଇ ମନି ନଣଦେ ଶୁଣ। ଉଠେଇ କରି ଆଦରି ଦେବାକେ ପଇଲେ ନାଇଁ ଗୋ। ନନୀରା, ଆଗୋ ଆଦି ରଜରୁ ତ ଜାତ ହୋ, ନନୀ ସିନ୍ଦୁର ବୋଲି ଶୁଣାତ। ଯେତେବେଳେ ପାଣି, ପବନ, କୀଟ, ପତଙ୍ଗ, ଜୀବ, ପରମ କେହି ନଥିଲେ, ସର୍ବପ୍ରଥମେ ଧରା ପୃଷ୍ଠରେ ଆଦି ଏବଂ ଅନାଦି ଜନ୍ମ ହେଲେ। ଆଦି ହେଉଛନ୍ତି ମାତା ଏବଂ ଅନାଦି ହେଉଛନ୍ତି ପିତା। ପିତା। ନନୀଲ, ଆଦି ମାତାଙ୍କର ଗର୍ଭରୁ ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଜନ୍ମ ହେଇଥିଲେ। ତ ଆଦି ହେଉଛନ୍ତି ଯେ ମାତା ଏବଂ ଅନାଦି ହେଉଛନ୍ତି ପିତା। ପିତା। ଶୁଣ, ଶୁଣ ରେ ମୋର ଗେଲାଇ କୁନି, ରାଧା କୃଷ୍ଣ ଦୁହେଁ ଭାଇ ଭଉଣୀ। ଆଜ୍ଞା ଲେଖିଥିଲେ କି ନି? ଏଇଟା ସୃଷ୍ଟି ସିର୍ଜିନା ବେଲର କଥା। ହଁ, ହଁ। ଏ ଶୁଣ ନନୀ, ଯେତେବେଳେ ଭଗବାନ କଳ୍କୀ ରୂପ ନେବେ, ହଁ। କଳ୍କୀ ରୂପ ହେଇ ସାରିଲେନ, ତେଣୁ ଯାଇକି ତାଙ୍କର ନାମ ଅଛି। କଳ୍କୀ ରୂପ ନେଲା ସମୟରେ ସେହି ରାଧା ନବଦୁର୍ଗା ବେଶ ଧାରଣ କରିବେ। କରିଥିଲେ ଗୋ। ତ ସେ ଦୁହେଁ ଏବେ ଭାଇ ଭଉଣୀ। ହଁ, ହଁ। ମା ପୁଅ ମଧ୍ୟ ହେଇଛନ୍। ହେଇଛନ୍। ବାପ ଝିଅ ମଧ୍ୟ ହେଇଛନ୍। ହଁ, ହଁ। ତ ନବଦୁର୍ଗା ଏବଂ କଳ୍କୀ ହେବେ ଭାଇ ଭଉଣୀ। ହଏ ଗୋ। ଶୁଣ, ଶୁଣ ରେ ମୋର ଗେଲାଇ କୁନି, ରାଧା କୃଷ୍ଣ ଦୁହେଁ ଭାଇ ଭଉଣୀ। ଆଜ୍ଞା ହେ କଥାଟେ ଲେଖିଥିଲେ। ହଁ, ହଁ। ନବଦୁର୍ଗା ଏବଂ କଳ୍କୀ ଭାଇ ଭଉଣୀ। ତ ଆଦିମାତା ଯେତେବେଳେ ଏ ପୃଥିବୀରେ ଜନ୍ମ ହେଲେ, ହଏ ଗୋ। ତ ଆଦିମାତା ସର୍ବପ୍ରଥମେ ରଜବତୀ ହେଇଥିଲେ। ହଁ, ହଁ। ତାଙ୍କର ରଜ ଯେତେବେଳେ ବସୁଧାରେ ପଡ଼ିକରି ଶୁଖିଗଲା, ଶୁଖିଗଲା। ସେ ଜାଗାରେ ସିନ୍ଦୁରଟା ଜନ୍ମ ହେଲା। ହେଲା ଗୋ। ଆଗୋ ଆଦି ରଜରୁ ତ ଜାତ ହୋ, ଗଣି ସିନ୍ଦୁର ବୋଲି ଶୁଣାତ। ହଏ, ହଏ। ବ୍ରାହ୍ମଣ ଦେଲେ ଗୋ ମୋର ବାହା ସୂତା, ବ୍ରାହ୍ମଣ ଦେଲେ ମା ମୋର ବାହା ସୂତା। ସବୁ ଅଳଙ୍କାର କାହ୍ନୁ ଜାଣ ହୋ, ମୋର ଗେଲେଇ ଶୁଣ। କିଏ ତାଙ୍କୁ କହୁଛେ ସିନ୍ଦୁ ଜନମ ହୋ, ମୋର ଗେଲେଇ ଶୁଣ। ନାନୀ ଲୋ, ଆଦି ମାତାଙ୍କର ରଜରୁ ସିନା ସିନ୍ଦୁର ଜନ୍ମ ହେଲା। ହଁ, ହଁ। ମାକେ ଛାଡ଼ି କରି ଆମେ ଯଦି ଯିମା, ବୋଇଲେ ମାର ବଦଲାତି ଶାଶୁଟେ ପାଏମା। ହଏ ଗୋ। ବାପାର ବଦଲାତି ଆମେ ଶଶୁରଟେ ପାଏମା। ହଁ, ହଁ। ଭାଇର ବଦଲାତି ଆମେ ଦିଅରଟେ ପାଏମା। ପାଏମା ଗୋ। ଭଉଣୀର ବଦଲାତି ନନ୍ଦନଟେ ପାଏମା। ହଁ, ହଁ। ଯେତେବେଲେ ଆମର ବଂଶକେ ଛାଡ଼ି କରି ଯିମା, ହଁ, ଆମକୁ ସ୍ୱାମୀଟେ ମିଲସି। ମିଲସି ଗୋ। ଆଉ ସ୍ୱାମୀର ଅତି ମୂଲ୍ୟବାନ ଜିନିଷ ହଉଛେ ଶଙ୍ଖା ଏବଂ, ହଁ, ହଁ, ସିନ୍ଦୁର। ତ ସିନ୍ଦୁରକେ ଆଜିକାଲି ମା ମାନେ କେନ୍ତା କରି ଧାରଣ କରୁଛନ୍ ଜାନିଛ? କେନ୍ତା? କେନ୍ ମା ମାନେ ଅଛନ୍ ଯେ ମାଚିସ୍ ଖାଡ଼ିରେ ସିନ୍ଦୁରକେ ଲଗାଉଛନ୍। ହଁ। କେନ୍ ମା ମାନେ ବାଢ଼ୁନ୍ ଖୁଟିରେ ସିନ୍ଦୁରକେ ଲଗାଉଛନ୍। ଅଧା ମା ମାନେ ଅଛନ୍ ଯେ ଖିଲା ଗୁଟେ ଗୁଟେ ଦି ଲଗାସନ୍। ହଏ ଗୋ। ମୋର୍ କନିଆ ବିଡ଼ି ନେ ଲଗାସନ୍ ଯେ ହେଟା କେନ୍ତା? ଛି ଗୋ ପିଲା, ମୋର୍ କଥା ତ ଶୁନ। ହେଟା କାଏଁ ଯେ ବିଡ଼ି ଥି ଲଗାସନ୍? ଦେଖ ତ। ଗୋଲ୍ ହେବା ବୋଲି। ଆଜି କହିଦେବ ରାଧା କହିଲେ ବୋଲବ। ବୁଝିପାରୁଛ? ହଁ। ଶାସ୍ତ୍ରରେ କବି ପ୍ରମାଣ ଦେଲେ, ହଁ, ଆମର ଏଇ ପାଞ୍ଚଟା ଆଙ୍ଗୁଠି ହଉଛେ ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ। ପଞ୍ଚ ପାଣ୍ଡବ ଭିତରେ ଶ୍ରେଷ୍ଠ ହଉଛନ୍ ନକୁଳ। ହଁ। ନକୁଳ, ଇ କନିଷ୍ଠ ଆଙ୍ଗୁରେ ସିନ୍ଦୁରକେ ଧାରଣ କରାଯାଏ। ସର୍ବପ୍ରଥମେ ପୂର୍ବ ଦିଗକେ ଚାହିଁକରି ସିନ୍ଦୁର ଧାରଣ କରସନ୍। ହଁ, ହଁ। ସିନ୍ଦୁର ଅନେକ ନିୟମ ଅଛି। ଆମେ ତ ଗାଁ ଗଣ୍ଡା ଗଲେ ହରବରିତି ବିହାଘର ଯଦି ଯିମାର ଅଛି, ମା ମାନେ ଗାଧି ପାଧି କରି ଆସିକରି ସିନ୍ଦୁରକେ ଲଗେଇ ଦେସନ୍। ଇ ବାଲଟା ଯଦି କଞ୍ଚା ଥିବା, ଓଦା ଥିଲା ସମୟରେ ସିନ୍ଦୁରକେ ଧାରଣ ନାଇଁ କରାଯାଏ। ନାଇଁ କରାଯାଏ ଗୋ। ବୁଝିପାରୁଛ? ହଁ। ହେଥିର୍ ମୋର୍ କନିଆ ଲାଗି ୱାସିଂ ମେସିନ୍ ଗୋଟେ ଆନି ଦେଇଛେ। 2 ନମ୍ବରରେ ଯେତେବେଲେ ଆମେ ଆଇନା ଦେଖିକରି ସିନ୍ଦୁରକେ ଧାରଣ କରବା, କୌଣସି ପୁରୁଷ ପିଲା ଯଦି ପଜାଡ଼େ ଅଛନ୍, ସେଇ ସମୟରେ ସିନ୍ଦୁରକେ ଧାରଣ କରବାଟା ନାହିଁ। ଗୋଟେ କଥା ପୁତା। କାଏଁ କଥା? ଆମ ଘର ତ ପଲସ୍ତର ନାଇଁ କରବାର, ସବ୍ ହିରୋ ହିରୋଇନ ଫଟୋ ଲଗେଇଛେ ଯେ ମୋର୍ କନିଆ ସିନ୍ଦୁର ଦେବା ବେଲେ ସଲମାନ ଖାନର ତାର ବଡି ବାଲା ଫଟୋ ଯଦି ଦିଶିଗଲା। ଏ, ମୁଇଁ ଫଟୋର କଥା କହିଲି ତମକୁ? କୌଣସି ପୁରୁଷ ପିଲା ଯଦି ପଜାଡ଼େ ଅଛନ୍, ସେଇ ସମୟରେ ସିନ୍ଦୁରକେ ଧାରଣ ନାଇଁ କରାଯାଏ। ହଏ ଗୋ। ଆଉ ଇ କନିଷ୍ଠ ଆଙ୍ଗୁରେ ପୂର୍ବ ଦିଗକେ ଚାହିଁକରି ସିନ୍ଦୁରକେ ଧାରଣ କରାଯାଏ। ହଁ, ହଁ। ଇଟା ଗାଧି ଫାଧି ଆସିକରି। ହଁ, ଗାଧି ପାଧି କରି ଆସିକରି ପୂର୍ବ ଦିଗକେ ଚାହିଁକରି। ହଏ ଗୋ। ବାସି ବୁସା ଖାଇବେ ତାର କେ। ତମେ କଣ ଅଲକ୍ଷଣ ଏଟା କେଁ ଗୋ? ଶୁଣ ତ। ଏ ନାନୀ। ହଁ, ହଁ। ତ ପାଞ୍ଚଟା ଜାଗାତି ମା ମାନେ ସିନ୍ଦୁର ଧାରଣ କରବାର କଥା। ହଏ ଗୋ। ଇଟା କେନ୍ କେନ୍ ଜାଗା? ସର୍ବପ୍ରଥମେ ମାଙ୍ଗରେ ଭରସୁଁ, ସେଟା କହେସନ୍ ପତି। 2 ନମ୍ବରରେ ମଥାରେ ଲଗାସୁଁ। ହଁ। ମଥାରେ, ସେଟା କହେସନ୍ ସତୀ। ସତୀ। ଇଟା କେ ସତୀ, ଠିକନି ସତୀ କେ? ଆସିଗଲା। ରଖିଦିଅ, କାଏଁ ଜାନି ଯିମୁ, ଏନ୍ତା ମୁଇଁ ଜଣେ ଲୋକ ଥିମି ନ କେଁ? ନନୀ ଲୋ, ସବୁ କଥା କହେମା, ସମିଆ ହିସାବେ କହେମା। ହଏ ଗୋ। ଏ ଶୁଣ ନାନୀ, ହଁ। 3 ନମ୍ବରରେ ଭଗବାନକେ ପୂଜା ଅର୍ଚ୍ଚନା କରି ସାରଲା ପରେ, ହଏ, ଗଲାରେ ଲଗାସୁଁ। ଲଗାସୁଁ। ସେଟା କହେସନ୍ ଭକ୍ତି। ଭକ୍ତି। 4 ନମ୍ବରରେ ଯେତେବେଲେ ଆମେ ବୟୋଜ୍ୟେଷ୍ଠ ହେଇଯିମା, ବୁଢ଼ା ବୁଢ଼ୀ, ହଁ, ହଁ। ବଇଲେ କର୍ଣ୍ଣ ମନ୍ତ୍ର ନେବାର ଲୋକ ନେସନ୍। ହଏ ଗୋ। କର୍ଣ୍ଣ ମନ୍ତ୍ର ନେଇ ସାରଲେ ସିନ୍ଦୁର ଏବଂ ଚନ୍ଦନକୁ କର୍ଣ୍ଣରେ ମଧ୍ୟ ଲଗେଇ ଲଗାସନ୍। ଆଉ 5 ନମ୍ବର ନିଜର ସ୍ୱାମୀର ମଙ୍ଗଳ ପାଇଁ, ହଁ, ହଁ, ଇ ଶଙ୍ଖାରେ ଟିକେ ଲଗାସନ୍। ଲଗାସନ୍। ଇଟା କହେସନ୍ ଶଙ୍ଖାବତୀ। ଶଙ୍ଖାବତୀ। ଏନ୍ତା କରି ପାଞ୍ଚଟା ଜାଗାକେ, ହଁ, ସିନ୍ଦୁର ଧାରଣ କରାଯାଏ। କରାଯାଏ। ଇହାଦେ ତମର ଏ ଆନବୁ କୁଚି ଖୁଲବୁ ତାଲା, ନେହେଲେ ଘରକେ ପଲା, ରେ ତୁଇ, ନେହେଲେ ପଲା ରେ ପଲା। ଏ ଆନବୁ କୁଚି ଖୁଲବୁ ତାଲା, ନେହେଲେ ଘରକେ ପଲା, କିଏ ରେ ତୁଇ, ନେହେଲେ ପଲା ରେ ପଲା। ଆର୍ ରସେଇ ବସେଇ କହେସେ ରସିକ ପିଲା, ଅଏ ଗୋ ରାତିର ବେଲା, ମକରରେ, ଅଏ ରେ ପଲାର ବେଲା। କେତନା ଲୋ ମକର। ନାଇଁ କହନା ରେ ମକର, ହେ ଟଣା ଟଣା କଲା। ଆଉ? ପାତୁଲ ଭଟ କଲା। ଆର୍ କେନ୍ତା ହେଲା? ଆଠୁ ମୁଡ଼ି କୁଟକୁଟା। ବୁଢ଼ା ବୁଢ଼ୀ ବେଲେ ମା। ଛିଡ଼ା ପଟା ଭଟ ଭଟା। ହଁ। ରକତ ଭୁଲ ଇ ପରି ମୋର। ମକର ଲୋ, ଏତେ ରାତି, ଏତେ ସମୟ ତି ଦେଖ ତ ତୁମେ ଆମ ଘରକେ ଠୁଡୁ। ତେ ଏତେ ରାତି ତମେ କେନ୍ତା ଆସଲ ବୋଲୁଛେ? ତମକେ ମୁଇଁ ମୋର ମନର ବେଦନା ଗୁଟେ କହେମି ବୋଲୁଛେ। ଯେ କାଇଁ କଥା? ବେଦନା କେ ବୋଲସୁ? ତମେ ଯଦି କିଛି ନାଇଁ କହବ ବୋଇଲେ ଥରେ ମକର। ମା, ମକର ସାଙ୍ଗେ ମୁଇଁ କାଇଁ ବୋଲି କହତି? ହଇ, ହେଟା ନା ନାଇଁ କେଁ ଗୋ? କହ। ଏ, ଗୁଟେ କଥା, ତମର ଘରେ କିଏ ନାଇଁ ନ? ନାଇଁ, ଏତେ ରାତି ତମର ନନୀ ଗୁଟେ ମରିଗଲା ବୋଇଲେ ଯେ ସତ୍? ଭାଇ ଖାଇ, କିଏ କହିଲା ତମକୁ? ମା, ଇ ପରା ଲୋକେ ଛାନି ଦେଇଛନ୍। ଏଟା ପେନ୍ ମାରଲା କେ ହେନ୍ତି ବୋଲା ବୋଲି ହଉଛେ ନେ। ଆଚ୍ଛା। ନାଇଁ ନା, ଦିନ ମେ ତାନେ ସେ ଗୁଡୁ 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 ଗୁଟେ ନାଇଁ କଲା କେ? ହେଟା ମାରି ଚଡ଼କା ନାଇଁ ମାରଲା, କାଟା ଚଡ଼କା ମାରଲା, ତାର ନନୀ ନାଇଁ ମରି ରେ। ଏନ୍ତା ହେ? ହଁ, ଯେ କହୁଛେ। କହୁଛେ ତାହେଲେ ଶୁଣ। ହଁ, କୁହ। ଓଏ ଗୋ। ହଁ, ଏ କହ। ଇ ମାଇ ଦୁତିକା ବୋଇଲେ ଶୁଣ ଲୋ ସହି, ହେ ଗୁପତର କଥା ଏ କହୁଛି ମୁହିଁ। ଆଗ କଲେ କଲେ କହ ମକର, ମୋର କାନ୍ତରେ ଘାଇଁ କହ। ଇ ମାଇ ମତେ ପେଚିଛନ୍ତି ନନ୍ଦ ନନ୍ଦନ। ଏ ମାନେ? ଏ ପିଲା ପଠେଇଛ? କାଇଁ ବୋଇଲେ? ଇ ତୁମ ଠାରେ ତାଙ୍କର ବଳିଛି ମନ ଯେ ସେ ତ ପୁରୁଷ ଭ୍ରମର। ଆଗ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ, ହରିବ ରଙ୍ଗେ। ସଜନୀ ଲୋ, ଦେଖ ପୁଅ ଭାଗ୍ୟ ଥିଲା ତୋହର। ଇ ପିଲା ପଠେଇଛନ୍ ତମକେ ଇ କଥା କହିଛନ୍? ଇ ପିଲା ମକେ ପଠେଇଛେ ରେ ମକର। ଇ କଥା କହବା ଲାଗି ମୋର ଘରକେ ଆସିଛେ। ଆର୍ କିଛି କଥା ବି ନାଇଁ। ଇ କଥା। ଆର୍ କିଛି କଥା ବି ନାଇଁ। ଇ କଥା। ଆଗୋ ରାଧିକା ବଇନେ ବାଇକି ହେଲୁ। ଏ ମା, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ହେ ମା ରାଧିକା ବଇନେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଇଟା ପାପ କଥା ହେ। ନାଇଁ ହୋ ଆଜ୍ଞା, ଇଟା ପାପ କଥା। ପରର ପିଲା, ପରର ଟୁକେଲକେ ତ ଭଗବାନ ଛାତି ତଲେ ଲେଖି ଦେଇଛେ। ଇଟା କେନ୍ତା କରି ପାପ କଥା ହେ? ଛାତି ତଲେ ଲେଖିଛେ। ମୋର ଗୋସିଆ। କେନ୍ଟା? ତାଙ୍କର ପତରା ଗୁଟେ ନେଇକି କରି ଯିବ। ଆଗୋ ରାଧିକା ବଇନେ ବାଇକି ହେଲୁ, ଏ ମା ଏ ପାପ ଚରିତ୍ର କାହୁଁ ଶିଖିଲୁ? ଇଟା କେନ୍ତା କରି ପାପ କଥା? ତୁଇ କୋ ଗୋ, ବାକି କୋ ଆର୍ ମୋର ମୁହେଁ ଥୁକ। ଓଏ ଗୋ, ପରର ପିଲା କହିଲୁ ନା କେ? ପରର ପିଲା, ପରର ଟୁକେଲ ଭଗବାନ ଛାତି ତଲେ ଲେଖି ଦେଇଛେ। ଓଏ ଗୋ, ଦିଲ ଲାଗି ଗଧି ତୋ ପରି କ୍ୟା ଚିଜ ହେ ବୋଲୁଛେ। ନାଇଁ କେଁ? हमको ऐसा देना पुता तब चाह पीना, प्यार नहीं करना तो घुट घुट के। ତମେ ଜାଣିଛ କି ନାଇଁ ଯେ ମୋର ମକର ବିବାହିତ ସ୍ତ୍ରୀ ବୋଲି କରି? ୟା, ଇ ବିହା ହେଲା ଲୋକ ମନୁଷ ନାଇଁ କରବାର ନା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା, ମାନ୍ୟ ଭଣଜା। ଭାଇ ଖାଇ, ଘରକେ ମକର ସାଙ୍ଗ ବୋଲି କରି ପସେଇ ଦେନି ଯେ ଏଇ ଭାଇ ଖାଇ ଓଲା ଯୁଗେ ନହେଲା କଥା କହି ଆସିଛି ଦେଖୁଛ। ଖୁସି। କିରା ହେଇଯିବା ରେ ଭାଇ ଖାଇ, ବଡ଼ ରୋଗ ହେବା ତମକୁ, ବଡ଼ ରୋଗ ହେବା ଜାଣିଛ? ହେଟା ନୀତି ଏକ ହେ ଗୋ ପିଲା। ମକର ସାଙ୍ଗ ଘରକେ ଆସିକରି ହେନ୍ତା କଥାଟେ ହେସନ୍। ମତେ ହେନ୍ତା କଥା ୱାନ୍ ନାଇଁ ଲାଗେ, ହଁ। ଆର୍ ଦିନେ ଆସଲେ ମୁଇଁ ସମୟ ବି ନାଇଁ ଦିଏ, ହଁ। ଧର୍ମି ଆର୍ ଏନ୍ତା ଝାଡ଼ି ଦେମି ଆର୍ ଏନ୍ତା ଝାଡ଼ି ହେମି। ହଁ। ମତେ ମାରବ? ପୁରା ଝାଡ଼ି ଦେମି, ନିଶାନେ କରା ଏନ୍ତି ଝାଡ଼ି ହେମି। ଦୁଇ କେ ଦୁଇ ମରବ କେ? ଦୁଇ କେ ଦୁଇ ମରମା। ଆରୁ ଜେଲ କେନ୍ ଯିବା? ତୁଇ? କ୍ୟା ସେ ବୁଆ? ମୁଇଁ ଜେଲ ଯିବି, ଦୁଇ କେ ଦୁଇ ମରବା। ମତେ ଦେଖ ରେ, ଖାବାରେ ପିଇବାରେ ବୋଲୁଛେ, ମୁଇଁ ଘର ଅଛେ, ଦୁଆର ଅଛେ, ଜମିନ ଅଛେ, ବାଟ ର ଲୁକା ଯଦି ଆର ପାଞ୍ଚ ମାରମି। କେନ୍ ରଖିଲେ? ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନେ ଭଣଜା। ଆର୍ ତାଙ୍କର ନାମେ କହିଲେ ପାଉଲ ଯେ ତୁ ଅଟେ ବଡ଼େ ସିଆନି। ଏ ମା ନ ଜାନି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ। ତୋର ତ ମନେ ନେ କରବୁ ବିଚାର। ମୁନା ଟିକେ ଛୋଟ ହେଇଗଲା ଯେ ହିଟି ପଡୁଛେ ରେ ମକର। ଯଦି ସେ ପିଲା ମତେ ଦେଖିକରି ପସନ୍ଦ କରିଛନ୍, ସେ ପିଲାକେ ଗୁଟେ କଥା କହ। ସେ ପିଲାକେ କହିଦେମି। ତମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ, ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ତମର ମାଇକେ ଜଗି କରି ରହବେ। ଆଚ୍ଛା। ବାଲ ଦେଖନ ଝଡ଼ି ଗଲା ନା ଯେ ଇଟା। ଏ ଓଖେନ ଦେଖ। ଉଖେନ? ଏବେ କଣ ଟାଙ୍ଗରି କରି ପୁରେଇ ଦେଇଥିଲା ତାର ବୁଆ। ଟଙ୍ଗ ଟଙ୍ଗା କରିଦେଇଥିଲା। ଏବେ କଣ ବାହାରୁଛେ, ଗଜା ଗଜା ଦେଇଛେ। ଆର୍ କାଁ ବୋଲମି? ଆଦିବାସୀ ତେଲ ଲଗାବ। ଆଦିବାସୀ ତେଲ। ଯେ ହେଟା ମୋଟା ହେସନ୍ କେଁ? ବାଲ ମୋଟା। ସେ ପିଲାକେ କହବ, ତୁମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଥିବେ। ଏ ବୁଆ। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ତମର ମାଇକେ ଜଗି କରି ରହବେ। ଯଦି ତମେ ଭଲ ପାଇସ ବୋଲେ ତମର ମାଇ ଘରକେ ତମେ ନିଜେ ଯିବ ବୋଲବ। ମା, ଜିଭ୍ କେ ଚାଟୁ ତ ଥିଲା ବୁଆ, ଭଲ ପାଏସି କି ନିଜେ। ଏଇ ତମେ ନାଇଁ ଯାଅ। ୟା, ଘର ଅଛେ, ଦୁଆର ଅଛେ, ଜମିନ ଅଛେ, ବାଡ଼ି ଅଛେ, ଖେତ ଅଛେ, ଖଲା ଅଛେ, ଗାଡ଼ି ଅଛେ, ମଟର। ନାଇଁ, ନାଇଁ, ଆମ ଘରେ ଭୋକେ ଶୋଉଛନ୍। ଭୋକେ ଶୋଇବାର କଥା ମୁଇଁ ନାଇଁ କୁହାବା। ଏ, ଦିନେ ପିଲା ଘରେ ଚଲୁଛେ ବୋଲି କହୁଛେ। ହଁ। ଇ ବର୍ଷର କଥା ଛାଡ଼, ଗଲା ବର୍ଷ ପିଲା ଘରେ କପା, କପା 85 କୁଇଣ୍ଟାଲ। ଇଟା ତ ପେପର ତିଆ ଉଠିଥିଲା, ସିଆଁ, ନାଇଁ ଜାନବାର ତାଲ। ବଞ୍ଜଡ଼ା, ବଞ୍ଜଡ଼ା 7 କୁଇଣ୍ଟାଲ 13 କିଲୋ ବଞ୍ଜଡ଼ା ପେଇଛି। ଭାଇ, ଖାଇନେ ହେଲା କଥା କହି ଆସୁଛେ, ଦେଖୁଛ? ହେ, ବଞ୍ଜଡ଼ା କେଁ କାମ ଯେ ପିଲା ଘରେ ବଞ୍ଜଡ଼ା କମାବେ? କେ ଗୋ, ଆଗେ ଚକୁଡ଼ା ମଝି କାମ ଦଉଥିଲା କେ? ହଁ। ଯ। ଏ ମା, ଇ ଦୂତିକା ବଇଲେ ଯାଉଛି ମୁହିଁ, ମୋ ବୋଲ ଶୁନି ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ମାରୁଆ ପର ମାଗିଥିବେ ବୁଢ଼ା। ଯ। ଲାଗିଯିବା। ଇ ମା, ଇ ଦୂତୀ ପରବେଶ କୃଷ୍ଣ ପାଶର ଯେ। ଆ କହି ଦୂତୀ ପରବେଶ କୃଷ୍ଣ ପାଶର ଯେ। ଆହା ଦେଖିଣ ଯଶୋଦା ସୁତ ପଚାରନ୍ତି ସହି ଗୋ କି ବୋଇଲେ ରାଇ ସଜନୀ ଗୋ। ବୁଝାଇ କହ ବହନ। ମୋର୍ ମାଇ କାଁ ବୋଇଲି ଗୋ ଦୂତୀ? ନେ କାନ୍ଦ ନା ଗୋ। ତୁମର ମାଇ ଘର କି ଯାଇଥିଲି ଯେ ପିଲା ନିଷ୍ପତ୍ତି ନେ ବୋଇଲେ, ଆର୍ ତୁମର ମାଇ କହି ପଠେଇଛନ୍ ତମକେ। କାଁ ବୋଇଲେ ଗୋ? ଚାରିଦିଗେ 16ଟା ତାଲା ଦେଇଛନ୍, ଆଠଟା ଜଗୁଆଲ ଅଛନ୍, 16ଟା ତାଲାକେ ଗୁଟେ ଚାବି ଥି ଖୁଲି ପାରବ ବୋଇଲେ ରାଜାର ଘରକେ ଯିବ। ବୋଇଲେ ମତେ ଯିବା ଲାଗି କହିଲେ? ତମକୁ ଯିବା ଲାଗି କହିଲ। ଦୂତିକା ମୁଖରୁ ଶୁଣି ଭାବେ ପୀତବାସ। ବୋଲନ୍ତି ଯେଣି ଯେ ଯିବି ମୁଁ ରାଧିକା ପାଶ। ଦୂତିକା ଚଲିଲେ ନିଜର ସଦନ। କୁଞ୍ଜ ଦ୍ୱାର ବିଜେ ପ୍ରଭୁ ସ୍ୱୟଂ ନାରାୟଣ। ମୁଖରୁ ଶୁଣିଣ ସେ ଯେ ବ୍ରଜମୋହନ। କୁଞ୍ଜ ଦ୍ୱାରେ ଯାଇ ମିଳିଲେ ଚାବି ମାଳା ଘେନିଣ। ପୂର୍ବ ଦିଗକୁ ଦେଖନ୍ତି ଛନ୍ତି ଅନନ୍ତ ଦେବ। ସୁଦର୍ଶନ ଚକ୍ର କୁଞ୍ଚିରେ ଫିଟାଇଲେ ମାଧବ। ପଶ୍ଚିମ ଦିଗକୁ ଦେଖନ୍ତି ଆଦି ଶକ୍ତି ଅଛଇ। ଆଦି ଧର୍ମ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ଉତ୍ତର ଦିଗକୁ ଦେଖନ୍ତି ଯମ ଦୀର୍ଘ ଛଇ। କାଳନାଳ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ରାଧା ଆଗୋ ମାଇ। ପୂର୍ବ ଗଲା, ପଶ୍ଚିମ ଗଲା, ଉତ୍ତର ବି ଗଲା, ମୋର ମାଇ ନାଇଁ ନ, ପୁରା ଦକ୍ଷିଣ ଦିଗ ଅଛନ୍ ସଖା। କେନ୍ଟି ଥାଇପାରନ୍? ଆହା, ଦକ୍ଷିଣ ଦିଗକୁ ଦେଖନ୍ତି ଛନ୍ତି ଭୈରବୀ କାଳୀ, ଛନ୍ତି ଭୈରବୀ କାଳୀ। ଭୈରସାଳ ଚକ୍ର କୁଞ୍ଚିରେ ଫିଟାଇଲେ ମାଧଇ। ମାଇ ଗୋ। ଅବିଶ୍ୱାସ ଥିଲେ ଦେଖ ଗୋ 46 ପଟଳ, 46 ପଟଳ। ଗୀତେ ଅବଧୂତ ଲେଖିଲେ ଏଥୁ ନାଇଁ ନ ଭୁଲ। ମାଇ ଗୋ। ହଇ କି ରାଧା ମାଇ, ରାଧା ମାଇ ଗୋ। ଗଜଦନ୍ତା ପଲଙ୍କରୁ ନିଦ୍ରା ଖଣ୍ଡନ କର କିଶୋରୀ। ଅହରେ କେ ସେ ଡାକୁଛ ବାବୁ ଗୋ, ମୋ ନାମ ଧରି, ମୋ ନାମ ଧରି। ଆଗୋ ମୋ ନାମ କୁଞ୍ଜ ବିହାରୀ ଗୋ ମାଇ, ମୋ ନାମ କୁଞ୍ଜ ବିହାରୀ। ମାଇ ଗୋ, ମୋ ନାମ କୁଞ୍ଜ ବିହାରୀ। କୁଞ୍ଜ ବିହାରୀ କି ବାବୁ ଗୋ, ଶିଶୁକ ସାରି, ଶିଶୁକ ସାରି, ଶିଶୁକ ସାରି। ଆଗୋ ମୋ ନାମ ଶ୍ୟାମ ଘନ ଗୋ ମାଇ, ମୋ ନାମ ଶ୍ୟାମ ଘନ। ମାଇ ଗୋ, ମୋ ନାମ ଘନ ଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ, ଯଖ ଯେ ସ୍ୱର୍ଗ ଭୁବନ, ଯଖ ଯେ ସ୍ୱର୍ଗ ଭୁବନ। ଆଗୋ କଳା ଭମର ଗୋ ମାଇ, ମୋ ନାମ କଳା ଭମର। ତୋ ପୁଷ୍ପ ଚୁମ୍ବିବାକୁ ଆସିଛି ତ ପୁରେ ଗୋ ରାଧେ। ମୋ ନାମ କଳା ଭମର। ଆରେ ଫେରି ଯା ରେ ଫୁଲ ରସିଆ ମୋର କଳା ଭ୍ରମର। ନାଗର ମୋର କଳା ଭ୍ରମର। ଜିଭେ ମାରୁଛୁ ମା, ନାଇଁ ଲାଗେ ଡର। ଫେରି ଯା ରେ ଫୁଲରସିଆ, ଗଲା ଭ୍ରମର, ନଗର ଗଲା ଭ୍ରମର। ଫେରି ଯା ରେ ଫୁଲରସିଆ, ଗଲା ଭ୍ରମର, ନଗର ଗଲା ଭ୍ରମର। ଇ ଫୁଲକେ ଦେଖି ଜିଭେ ମାରୁଛୁ ମା, ନାଇଁ ଲାଗେ ଡର। ଫୁଲକେ ଦେଖି ଜିଭେ ମାରୁଛୁ ଗୋ, ନାଇଁ ଲାଗେ ଡର। ମଧୁମାଳତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ ନାନା ଜାତି। ମଧୁମାଳତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ ନାନା ଜାତି। କେଉଁ ଫୁଲେ ତୋର ଆଦର ମୋର, କହ ରେ ଗଲା ଭ୍ରମର। କେଉଁ ଫୁଲେ ତୋର ଆଦର ମୋର, କହ ରେ ଗଲା ଭ୍ରମର। ଇ ଫୁଲକେ ଦେଖି ଜିଭେ ମାରୁଛୁ ମା, ନାଇଁ ଲାଗେ ଡର। ଫୁଲକେ ଦେଖି ଜିଭେ ମାରୁଛୁ, ନାଇଁ ଲାଗେ ଡର। ଆଗୋ ଢୁନିଆ ପିଲା। ଓ କଲି ମା। ଇଟା କିଏ ଜଣେ ମତେ ମାଇ ଗୋ, ମାଇ ଗୋ ବୋଲିକରି ଡାକୁଛନ୍? ରହ, ଦେଖ। ଗାଡ଼ି ଥି ଯାଉଛେ। ତୁମେ କିଏ ବାବୁ? ଏ ମା, ସେଟା ପରେ ତମର ଗଞ୍ଜା ଗୋ। ଭଞ୍ଜା ବୋଲ ସଖା? କିଏ? ତୁମର ଭଣଜା। ଭଣଜା, ଆ, ଭଣଜା। ଏ ମା, ହେଟା ପରେ ତମର ଭଞ୍ଜା ହେଇଛନ୍ ଗୋ। ନୂଆ ନାଇଁ ଖାଇଲେ ଆର୍ ମାମୁଁ ଘର। କେନ ଅଛନ୍? ଏ ମା, ଏ ତମର କୁବି ବେର୍ ଆଡ଼େ ଅଛେ, ପେନ୍ ପୁନା ଦଉଥିବା ଗୋ। ଏ ଗୋ, ଏଡ଼େ ବଡ଼ ଓଜନ କି ମୋର ଖଣ୍ଡେ ଲଦବ। ଆଚ୍ଛା, ଏଟା ବୁଝିଛ ଯେ। କେନ୍ ଆଡ଼େ ଅଛନ୍? କହିଲି ପରେ ତମର ବେଗୁନ ବାରି ଉପରେ ଯିବ, ଆର ସେ ହେଟାକେ ବୁଝାବ ଯେ କୁବି ବେର୍ ଥି ବସିଛନ୍, ତାଙ୍କର ମାନେ ହାତ ଲଗେଇଛ, ଚୋର ପିଲାମାନେ ସମସ୍ତେ ଜାନୁଛନ୍। ଇ ପାଞ୍ଚଟା ପିଲା ସାଙ୍ଗେ ଆସିଛନ୍। ପାଞ୍ଚଟା ଆଠ ଜଣ ତାକର। ହେଇ ଗୋ ପିଲା। ହେ ଗୋ ମାଇ। କିଏ ତମେ, କାହା ଘରକେ ଆସିଛ? ମୋର୍ ମାମୁଁ ଘରକେ ଆଇଛେ ଗୋ। କେନୁ ଆସିଛ ତୁମେ? ମୁଇଁ ଆସିଛେ ଗୋ ଗୋପପୁରୁ। ଆରେ ମୁଇଁ ଏନି ଗୋ ଆମ ଘରୁ 3:30 ବଜେ ବାହାରନି ସତେ ଗୋ। ହଇ ଯେ ତମର ମାମୁଁ କିଏ? ମୋର୍ ମାମୁଁ ନା କହିଲେ ଚନ୍ଦ୍ରସେନା। ଦେଖୁଛ ଗୋ। ଓଏ, ତାର ମାମୁଁ ନା ଚନ୍ଦ୍ରସେନା, ମୋର୍ ମାମୁଁ ନା କହିବେ ବେଲେ 17 ଅନା। ମୁଇଁ ବେଲେ ଖାମୁ ପିମୁ ବାଲା କେ ଏଇଟା ଭାତ ମୁଠେ ମିଲଲେ ବେଲେ ଆଗେ ନା ଗୋ ବୁଆ। ବୋଇଲେ ତମେ ତାଙ୍କୁ ମାମୁଁ କହେସ? ହଁ, ହଁ। ତମେ କାହାର ପୁଅ ଯେ ତାଙ୍କୁ ମାମୁଁ କହେସ? ମୋର୍ ବାପା। ହଁ। ମୋର୍ ବାପା ନା କହିଲେ ବସୁଦେବ। ମୋର୍ ମା ନା କହିଲେ ଦେବକୀ। ତମେ ସେ ଦେବକୀ ଗର୍ଭରୁ ଜନ୍ମ? ହଁ, ହଁ। ଇ ତମର ନାଁଟା କାଣା କି? ଶ୍ରୀ କୃଷ୍ଣଚନ୍ଦ୍ର। ଏ ମା, ବାବୁର ନା କୃଷ୍ଣଚନ୍ଦ୍ର, ଆର୍ ମୋର୍ ନା ହିସାବ କର ବେଲେ 14 15। ହସି ଲାଗୁଛେ, ବିପଦ ପଡଲା ବଏଲେ। ଆଗୋ, ମୋର୍ ସଖାମାନକୁ କିଛି ନି କହ। କିଏ କିଏ ଅଛନ୍? ସୁଦାମା, ସୁବାଳା, ମଧୁମଙ୍ଗଳ, ଚାରୁ, ହାଡୁ, ପାଡୁ। ଆଗୋ ଚନ୍ଦନ ମଖେଇ ମଖେଇ ହରି ହୋ। ହି ଚନ୍ଦନ ମଖେଇ ମଖେଇ ହରି ହୋ। ଇ ମୋର ଚନ୍ଦନ କାଠ ମୋର ଗଲାନ ସରି। ଆଗୋ କୁଞ୍ଜ ବିହାରୀ, ମୋର ବଇଁଶୀ ଧାରୀ। ଇମା କାଇଁ ହେଲା ଯେ କଲା କାହ୍ନୁ ଗୋ ଗଲ ପାଶିରେ। ଏ ନିଶ। ଆଗୋ କାଇଁ ହେଲା ଯେ ବାପ ଧନ ମୋର ଗଲ ପାଶିରେ। ଇମା ଚନ୍ଦନ ମଖେଇ ମଖେଇ ହରି ହୋ। ଚନ୍ଦନ ମଖେଇ ମଖେଇ ହରି ହୋ। ଇମା ଚନ୍ଦନ କାଠ ମୋର ଗଲାନ ସରି। ବିହାରୀ ବଇଁଶୀ ଧାରୀ, କାହିଁ ହେଲା ଯେ କଲା କାହ୍ନୁ ଗଲ ପାଶି। ବିହାରୀ ବଇଁଶୀ ଧାରୀ, କାହିଁ ହେଲା ଯେ ବାପ ଧନ ମୋର ଗଲ ପାଶି। ହଇ କି ବାପ ଧନ ଗୋ କଲା କାହ୍ନୁ। ହଇ କି ରାଧା ମାଇ ଗୋ। ହେ ପିଲା କାହିଁ ବୋଇଲେ ଶୁଣଲ? ସେଇପରେ ସ୍ୱୟଂ କୃଷ୍ଣଚନ୍ଦ୍ର। କେନ୍ଟା ଏ ବିଲୁଆ? ହେ ପିଲା କେନ୍ସି ଏଙ୍ଗଲ ଥି କୃଷ୍ଣଚନ୍ଦ୍ର ଲେଖେ ଦିଶୁଛନ୍? ନାଇଁ ଗୋ, ତମ ନୟନରେ ଝିଲି ବେଜୁ ବାରି ଦିଶୁଛେ କେଁ? ତ। ଠକି ଖିଆ ବାଗିଲା। ମୁଣ୍ଡରେ ମଜୁର ଚୁଲ ଦିଶୁଛେ। କପାଳରେ ଝକଝକି ମୁକୁଟ ଦିଶୁଛେ। କାନରେ ବଡ ବଡ କୁଣ୍ଡଳ ଦିଶୁଛେ। ଗଲାରେ ବୈଜୟନ୍ତୀ ମାଲ ଦିଶୁଛେ। ସକେ ଇଟା ସକେ ଅଛେ, ଇଟା ସକେ। ଗଲା ପଟି। ବୈଜୟନ୍ତୀ ମାଲା। ବଂଶୀ ଧରିଛେ, ନୁପୁରା ପିନ୍ଧିଛେ, ହାତ ରୁମାଲ ଧରିଛେ, ମୁଦି ମାନେ ପିନ୍ଧିଛେ। କୃଷ୍ଣ ବଲିନି। ଠିକ। କେହିର ବରା ଯଖା ମାନେ ଓଲେ ହେଲା ବାକି ଦିଶୁଛେ। ଫେର୍ କୃଷ୍ଣ ବଂଶୀ ଫେର୍ ବଜେଇ ଜାନୁଛେ। ବଜେଇ ଦେ, ଫୋର୍ ଦେ, ଜାନା ନାଇଁ। ଇଡିଆ ସେ କୃଷ୍ଣ। ଇଡିଆ, ଇଡିଆ କୃଷ୍ଣ। ପିଲା ଯଦି କୃଷ୍ଣଚନ୍ଦ୍ର ହେଇଥିବେ ବୋଇଲେ ଏ କଥାଟେ ପଚରାମ, ଯତ କହିକରି ଆସବ। ଏ ବାବୁ ଗୋ। ଆଗୋ ବାବୁ। ହଁ, ହଁ। ତମେ ପ୍ରକୃତେ କୃଷ୍ଣଚନ୍ଦ୍ର ବେଲେ ମୋର ବହୁତ ତମକେ କରବେ ଗୋ। ପ୍ରଶ୍ନ କରବେ। ଏ ମା, ପିଲାକେ ଅପରେସନ କଲେ ମୋକେ ଡିପ୍ରେସନ କରବ। କହିପାରବା ଗୋ? ହଏ, ହଏ। କି ଲାଜ। ଏ ପିଲା ଘରେ କହିପାରମୁ ବୋଲଛ। କାଏଁ ବୋଇଲେ? କହିପାରମୁ ବୋଲଛ। କହମା ତ ସିନେ। ହଁ, ହଁ। ହେ ଧନ ମାଲିକ। ମୁଇଁ ତୁମର ଧନ ମାଲିକ। ଇ ମୋର୍ ସୁନା ଥାଲି ଗୋ। ଇ ସୁନା ଥାଲି ବି। ଖାଇବା ଥାଲି ତ। ସେ ଖାଲି ପୂଜା କରବା। ଖାଲି ପୂଜା କରବା ଥାଲି। ପୂଜା କରବାର ଥାଲି। ଇ ମୋର୍ ଧନ ମାଲିକ। ଓ। ଏ ମୋର୍ ସୁନା ଥାଲି ଗୋ। କହ। ଏ ଗୋ, ମତେ କଥା ପଦେ କହିଦେବ ଗୋ ଧନ। ଧନ। ହଏ ଗୋ, ମତେ କଥା ପଦେ କହି ଦେବ ଗୋ ଧନ। ଏ ଧନ ମାଣିକ ସୁନା ପାଣି ଗୋ। ଧନ ମାଣିକ ସୁନା ପାଣି ଗୋ, ମୋ ଧନ ମାଣିକ, ମୋ ସୁନା ପାଣି ଗୋ, ଏ ମୋ ଧନ ମାଣିକ, ମୋ ସୁନା ପାଣି ଗୋ, ମତେ କଥା ପଦେ କହିଦେବା ଗୋ ଧନ। ହଏ ଗୋ, ମତେ କଥା ପଦେ କହିଦେବା ଗୋ ଧନ। ଏ ବାବା, ମତେ କଥା ପଦେ କହିଦେବା ଗୋ ଧନ। ହଏ ଗୋ, ମତେ କଥା ପଦେ କହିଦେବା ଗୋ ଧନ। ବାବୁ ଗୋ। ମାଇ ଗୋ। ଆଗୋ 7 ଦିନ 7 ବରଷ ହେଲା ଗୋ ନନ୍ଦର ମଲା। ଯେ ଏତେ ଏତେ ପାଏନ୍ କେନାରେ ଗଲା ଯେ ଯମୁନା ବଢ଼ି ହେଲା। ଦେଖ ତ, ଆସଲା ବେଲୁ ବର୍ଷା ଯେନ୍ତା ହେଲା ଯେ ତରବର, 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 ତରବର। ହେଲା ଯେ, ହେଲା ଯେ, ହେଲା ଯେ, ହେଲା ଯେ। ହେ, ବର୍ଷାର କଥା ଟିକେ ପିଲାକେ ପଚରୁଛେଁ, ଦ୍ୱାପର ଯୁଗର କଥା। ବର୍ଷାର କଥା କହ। ଆଗୋ 7 ଦିନ 7 ରାଏତ ବରଷା ହେଲା। ଏତେ ଏତେ ପାଏନ୍ କେନାରେ ଗଲା ରେ ଯମୁନା ବଢ଼ି ହେଲା। ଏ ମତେ ନାଇଁ କରି ଗୁପତ ତୁମେ କହ ସତ ସତ, ମାଇ ଗୋ ବାବୁ। ମାଇ ଗୋ। ଏ ମତେ ନାଇଁ କରି ଗୁପତ ତୁମେ କହ ସତ ସତ। ଇଟା ତ ଭାବି ଭାବି ଦେଖିଲି ପିଲା। ହଏ ଗୋ ମତେ କଥା ପଦେ କହି ଦେବ ଗୋ ଧନ। ହଏ ଗୋ ମତେ କଥା ପଦେ କହି ଦେବ ଗୋ ଧନ। ବାବୁ ଗୋ। ମାଇ ଗୋ। ଇଟା ହଉଛେ ଦ୍ୱାପର ଯୁଗର କଥା ମୁଇଁ ପଚରୁଛେ ତ। ଇଟା ଦ୍ୱାପର ଯୁଗର କଥା ପଚରୁଛେ। ହଁ, ସମସ୍ତେ ତମର ଗୋପପୁର ବାସୀ ସମସ୍ତେ ଇନ୍ଦ୍ରକେ ପୂଜା କରୁଥିଲେ। ପୂଜା କରୁଥିଲେ। ବର୍ଷା ହେବା ବୋଲିକରି। ହଁ, ହଁ। ତ ଭଗବାନ ଶ୍ରୀକୃଷ୍ଣ ସମସ୍ତଙ୍କୁ ମନା କଲେ ଯେ ତମେ ଇନ୍ଦ୍ରକେ କାଏଁ ପୂଜା କରୁଛ, ଗୋବର୍ଦ୍ଧନଙ୍କୁ ପୂଜା କର ବଏଲେ। ପୂଜା କର ବଏଲେ। ତ କୃଷ୍ଣଙ୍କର କଥା ମାନିକରି ସମସ୍ତେ ଇନ୍ଦ୍ରକେ ଛାଡ଼ିକରି ଗୋବର୍ଦ୍ଧନ ପୂଜା କଲେ। ହଁ, ହଁ। ତ ଇନ୍ଦ୍ର ରାଜା ସହି ନାଇଁ ପାଏଲେ। ସହି ନାଇଁ ପାଏଲେ। ସାମାନ୍ୟ କୃଷ୍ଣ କଥା ମାନିକରି ମତେ ଛାଡ଼ିକରି ଗୋପପୁରବାସୀ ଗୋବର୍ଦ୍ଧନ ପୂଜା କରୁଛନ୍। ଆଜି ଏନ୍ତା ବର୍ଷା କରମି ଆର୍ ଗୋପପୁରକୁ ଭସେଇ ଦେମି ବୋଲିକରି ଇନ୍ଦ୍ର ରାଜା 7 ଦିନ ପର୍ଯ୍ୟନ୍ତ ଗୋପପୁରରେ ଲଗାଣ ବର୍ଷା କଲେ। ଲଗାଣ ବର୍ଷା କଲେ। ଏତେ ବର୍ଷା ହେଲା, ଏତେ ବର୍ଷା ହେଲା, ଏତେ ବର୍ଷା ହେଲା ଯେ ଗୋ ପିଲା, ସେ ବର୍ଷା ଜଲଟା କେନ୍ ଆଡ଼େ ଗଲା ଯେ ଗୋପପୁର ଯମୁନା ନଦୀ ନାଲାରେ ଟିକେ ବି ପାଣି ନାଇଁ ବଢ଼ି ପାରିଲା। ଯେ କଥା କହିଦିଅ, ସେ ବର୍ଷାର କଥା କହବ। ସଖା। ତମେ ସେ ବର୍ଷାର କଥା କହବ, ଆରୁ ତୁଇ ସେ ଅନୁଭବର କଥା କହବ। ତମେ ଦି ଲୋକ ଛଣା କଥା କେନ୍ତା କରି ହେଲେ? ମାଇ ଗୋ। ଆରେ ମୁଇଁ କମ ସେ କମ ଗୋ ମାଇ, ମାଇ, କମ ସେ କମ ଭଞ୍ଜା ଆଇଲି ବୋଲି ଘରକେ ଟିକେ ନେଇଥି ତ। କହିଲେ ତ। କୁଲେ ଟିକେ ବସେଇଥି ତ ଗୋ ମାଇ। ଟିକେ ଲାଡ଼ ଗୁଲା ଟିକେ କରିଥି ତ। ଆଉ ଗୋ ମାଇ, ଦହି ଲବଣୀ ଥିଲା, ଯାହା ଥିଲା ଖାଇବା ଲାଗି ଦେଇଥି ତ। ଯଦି ହେଟା ନାଇଁ ହେବା ରେ, ଚଉକି ଦୁଇଟା ଯେ ଇ କଥା କହିଲେ ଘରକେ ନେବ, ମନେ ମନେ କାଁ କାଣା ଟୁପୁର ଫୁସୁର ହଉଛ ଖବ୍ ଗୋ। ଆମେ ଦୁଇ ଲୋକ ହେସୁଁ ନା। ଆଗୋ ଗଜଗମନି ମୋର୍ ଗେହ୍ଲେଇ ରାନୀ ରେ। ମତେ ରାଜା। ଆଗୋ, ମୋର୍ ସଖାକେ କାଏଁ ଯେ ହିଆଡ଼େ ନେଲ? ଇହାଦେ କିଏ ବଜା ବାଜି ନାଚବ? କିଏ ବି ବଜାଉ, ଏନ୍ତା କେନ୍ତା କରସନ୍ ନେ? ଆସ ସଖା, ମୁଇଁ ଆନମି। ଆସ ସଖା, ମୁଇଁ ଆନମି, ଆସ। ଆସ। ଆସ, ମୁଇଁ ଆନମି। ହଁ, ହଁ। ଯିଏ ଆନି ଛାଡ଼ିଛି, ସେ ଆନବା ଯେ। ଯା, ସେ ଧରି ଆଣ ତାକୁ ରାଜ ଦରବାର। ଅରେ ଗୋ ପିଲା, ତମେ ବି ତ ହେନ୍ତା ଗୋ, ଉତର। କୁହ। ହାୟ ତୋର କଲି କଥା ଲାଗେ ସୁରୁତା ଗୋ। ତୁହି ମୋର୍ ଛାତିର୍ କଲଜା। ଦେଖିଛୁ ନା, ଦେଖିଛୁ। ଆଗୋ ଗଜ ଗମନି ମୋର୍ ଗେଲେଇ ରାନୀ ଗୋ। ଗଜ ଗମନି ମୋର୍ ଗେଲେଇ ରାନୀ ରେ। ଏ ମତେ କରିବେ ଘାତ ରାଜା, ଏ ମତେ ବନେଇଦେ ଘାତ ରାଜା, ରାଜା, ରାଜା। ମାଇ ଗୋ। ହାୟ ତ କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର୍ କଲଜା। କଲି କଥା ଲାଗେ ସୁରୁତା ମାଇ, ତୁଇ ମୋ ଛାତିର୍ କଲଜା। ମାଇ ଗୋ, ଆଗୋ 7 ରାତି 7 ଦିନ ଗୋ। ବର୍ଷିଲା ଇନ୍ଦ୍ର ରାଜନ ଗୋ, ବର୍ଷିଲା ଇନ୍ଦ୍ର ରାଜନ, ମାଇ, ବର୍ଷିଲା ଇନ୍ଦ୍ର ରାଜନ। ଆଗୋ ସେହି ଜଳ ସବୁ ଗୋ। ମାଇ ଗୋ, ଯେଉଁ ଆଡ଼େ ଗଲା। କେନ୍ ଆଡ଼େ ଗଲା ପିଲା? ସେ ଜଲର କଥା କହେଲେ କେନ୍ତା ମଜା ଲାଗ୍ସି ଜାନିଛ ଗୋ ମାଇ? ସେ ଜଲର କଥା କହେଲେ ଲାଗ୍ବା ମଜା ରେ। ସେ ଜଲର କଥା କହେଲେ ଲାଗ୍ସି ମଜା ଗୋ। ଏ ତୋର କଲି କଥା ଲାଗେ ସୁରୁତା ଗୋ, ତୁଇ ମୋ ଛାତିର୍ କଲଜା। ଏ ତୋର କଲି କଥା ଲାଗେ ସୁରୁତା ମାଇ, ତୁଇ ମୋ ଛାତିର୍ କଲଜା। ମାଇ ଗୋ। ଆମକୁ ହେନ୍ତାଟା ଭଗବାନ ନାଇଁ ଲାଗେ, ହଁ। ଆଗୋ ତ୍ରେତୟା ଯୁଗର ଗୀତ ଗୋ, ସେ ଅଗସ୍ତି ମୁନିବର, ସେ ଅଗସ୍ତି ମୁନିବର। କାଣା ହେଇଥିଲା? ଆଗୋ 21 ଦିନ ପର୍ଯ୍ୟନ୍ତ ସୀତାଙ୍କ ହାତ ରନ୍ଧା ଖାଇଲେ। 21 ଦିନ ପର୍ଯ୍ୟନ୍ତ। ତ୍ରେତୟା ଯୁଗରେ ଗୋ ମାଇ, ଦିନେ ଅଯୋଧ୍ୟା ନଗରକେ ଅଗସ୍ତି ମୁନି ବୁଲବା ପାଇଁ ଯାଇଥିଲେ। ତ ସେହି ଦିନ ଠାରୁ ସୀତା ମାତା 21 ଦିନ ପର୍ଯ୍ୟନ୍ତ ନିଜ ହାତରେ ରାନ୍ଧି ରାନ୍ଧିକରି ସମସ୍ତଙ୍କୁ ଖାଇବା ଲାଗି ଦେଇଥିଲେ। ଆଚ୍ଛା, ଆଚ୍ଛା। ସମସ୍ତଙ୍କ ପେଟ ପୁରିଲା, ଅଗସ୍ତିଙ୍କ ଋଷିଙ୍କ ପେଟ ନ ପୁରିଲା। ନାହିଁ। ତ ଯେତେବେଲେ ଅଗସ୍ତିଙ୍କର ପେଟ ନାଇଁ ପୁରିଲା, ନାଇଁ ସଖା, ତ ସୀତା ପାଖକେ ଯେତେବେଲେ ପାଣି ମାଗି ଯାଇଛନ୍ତି, ମା ସୀତା, ତମର ହାତ ରନ୍ଧା 21 ଦିନ ଖାଲିନ, ମୋର ପେଟ ନାଇଁ ପୁରୁଛେ, ମତେ ପିଇବା ଲାଗି ପାଣି ହେଲେ ଟିକେ ଦିଅ ବୋଲି କହିଲି। ଓ, ଅଗସ୍ତି ଋଷିର ପେଟ ନାଇଁ ପୁରିଲା, ପାଏନ୍ ମାଗୁଛନ୍। ଇ କଥାକେ ଶୁନିକରି ଗୋ ମାଇ, ସୀତା ମାତା ରାଗି ଗଲେ ଗୋ ମାଇ। ରାନ୍ଧି ଗଲେ ପଏଲ। ରାନ୍ଧି ଗଲେ ନାଇଁ ବୋଲବା ସଖା, କ୍ରୋଧ ବର ମାନେ ରାଗି ଗଲେ। ଓ, 21 ଦିନ ଖାଇଲା ପରେ ପେଟ ନାଇଁ ପୁରିଲେ କେନ୍ତା କରି ଗୁସ୍ସା ନାଇଁ ହେବେ? ଗୁସ୍ସା, ମୋର ଇଟା ତ ଆର୍ ଗୁସ୍ସା ହେଇଯିବ। ମୋରା ଦେବାଟା ନାଇଁ। ଆଗୁ ସୀତା ମାତା କାଁ ବୋଇଲେ, ଯ ମୁଇଁ ତମକୁ ଅଭିଶାପ ଦେଉଛେଁ, ଦ୍ୱାପର ଯୁଗରେ ଯେତେବେଳେ ଇନ୍ଦ୍ର ଆଉ କୃଷ୍ଣଙ୍କର ବିବାଦ ହେବା, ସେହି ସମୟରେ 7 ରାତି 7 ଦିନ ଲଗାଣ ବର୍ଷା କରିବେ ଇନ୍ଦ୍ର, ସେହି ଜଳ ସବୁ ତୁମେ ପିଇବ, ମୋର ଅଭିଶାପ ଅତି ଶୀଘ୍ର ନିଅ। ତଥାସ୍ତୁ। ତାପରେ କାଣା ହେଲା? କାଣା ହେଲା? ଦ୍ୱାପର ଯୁଗ ଯେତେବେଳେ ଆସିଗଲା ଗୋ ମାଇ, ସବୁ ଗଉଡ଼ ମାନେ ଯେତେବେଳେ ଗିରି ଗୋବର୍ଦ୍ଧନ ପୂଜା କରୁଥିଲେ, ତ ସେହି ସମୟରେ ଇନ୍ଦ୍ର ରାଜା ସହି ନାଇଁ ପାରି ବର୍ଷା କଲେ। ତ ସେହି ସମୟରେ କାଣା ହେଇଥିଲା? କାଣା ହେଲା? ଆଗୋ ଅଗସ୍ତି ସବୁ ପିଇଲେ ଗୋ, ଯମୁନା ବଢ଼ି ନାଇଁ ହେଲା, ତେଣୁ ଗୋପପୁର ନାଇଁ ଉହୁଲିଲା ଗୋ, ଖାଲେ ନାଲେ ପାନି ନାଇଁ ଥିଲା। ଇଟା ଦାଣ୍ଡି ରାମାୟଣ ଗୋ। ମାଇଗୋ ପ୍ରମାଣ ରହିଛି। ଇଟା ଲେଖିଛେ ବିପିନ ସୁଦାମା ଦାଦା ଗୋ। ସତେ ଗୋ। ଇଟା ଲେଖିଛେ ବିପିନ ବଜ୍ରଗିରି ବେଟା ଗା। ଏ ତ କଲି କଥା ଲାଗେ ସୁରୁତ୍ତମ ତୁଇ ମୋ ଛାତିର କଲଜା। ଏ ତ କଲି କଥା ଲାଗେ ସୁରୁତ୍ତମ ତୁଇ ମୋ ଛାତିର କଲଜା। ଲାଲି ଲାଲି ଚୁନରି ବାଲି ଗୋ, ପିତା ସାଙ୍ଗେ ମୁରି ଲେଲେ ନା, ନବରାତ ମା, मैया जी के करके ओ सिंगारी। ନବରାତ ମା, मैया जी के करके ओ सिंगारी। ଇଟା ହେଲେ ନୀତି କେଁ ଗୋ ପିଲା? ମାଇ ଗୋ, ମୁଇଁ ବି। ମାଇ। ବୋଇଲେ ଅଗସ୍ତି ମୁନି ସବୁ ବର୍ଷା ଜଲକେ ପିଇଦେଲେ। ହଁ, ସେଥିର୍ ଲାଗି ଯମୁନା ବଢ଼ି ବି ନାଇଁ ହେଲା, ଖାଲେ ନାଲେ ପାଏନ୍ ଟିକେ ବି ନାଇଁ ଥିଲା ଗୋ ମାଇ। ଆଉ ପ୍ରଭୁ କୃଷ୍ଣ କାଣା କରିଥିଲେ, ଗିରି ଗୋବର୍ଦ୍ଧନ ଟେକି କରି ରକ୍ଷା କରିଥିଲେ। ତମେ ସେ ଟେକୁ ନାଇଁ ଗୋ? ହଁ, ମୁଇଁ ସେ ଟେକୁ ଗୋ ମାଇ। ସଖା, ମାଇ ଘରକେ ଆମେ ବି ଗୋଟେ କଥା ପଚରାମା ସଖା। ଇ ତମେ ଦୁଇ ଲୋକ ପଚରା ପୁଚରି ହେବ ଆର୍ ଆମେ ଦୁଇ ଲୋକ। ଦିଆକେ ବଲସନ୍ ଦିଆ ଓ ଦିଆକେ ବଲସନ୍ ଟାଏର ଦିଆ। ମାଇ ଗୋ। ଓ। ତମକୁ ବି କଥା ଗୋଟେ ପଚରାମି ଧନ୍ନା। ମତେ କାଣା ହେଲା ଯେ ପଚରାବ? ଆଗୋ ରାଧା ଗୋ ମୋର, ଆଗୋ ମାଇ ଗୋ ମୋର, ଆଗୋ ରାଧା ଗୋ ମୋର, ଆଗୋ ମାଇ ଗୋ ମୋର, ମତେ କହିଦେବ, କହିଦେବ ଗୋ ମାଇ ପ୍ରଶ୍ନ ଉତ୍ତର। କେଉଁ ନାରୀ କେଉଁ ଗୁଣ, କାହାର କେଉଁ ସମାନ? କେଉଁ ନାରୀ କେଉଁ ଗୁଣ ଗୋ ମାଇ, କାହାର କେଉଁ ସମାନ? ତାର ଦୁଃଖ କେନ୍ତା ଅଛେ ମାଇ ଅବତାର। ହେ ଲବଙ୍ଗ ଲତା, ତୋତେ ଖିଲାମି ଗୁଜୁସା, ହେ ତୋତେ କଥା। ସତେ। ହେ ଗୋ ଲବଙ୍ଗ ଲତା, ତୋତେ ଖିଲାମି, ଖିଲାମି ଲୁନା। ମାଇ ଗୋ। ହଁ। ସଂସାରରେ କେତେ ପ୍ରକାର ନାରୀ ଅଛନ୍ତି? ଓହୋ, ନା। ନାରୀମାନେ କେତେ ପ୍ରକାର? କେଉଁ ନାରୀର କି ଗୁଣ ଥାଏ? ବୋଇଲେ କେନେ ମୋଟି ଅଛେ, କେନେ ପାତଲି ଅଛେ, କେନେ କାଲି ଅଛେ, କେନେ ଧୋବଲି ଅଛେ, କେନେ ଛୋଟ। ସେଇ କଥା। ଏହି ସଂସାରରେ କେତେ ପ୍ରକାର ନାରୀ ଅଛନ୍? ନାରୀ ଶିକ୍ଷା କଥା। ହଁ, ଆଉ କେନ୍ ନାରୀକେ କେନ୍ତା କଲେ ଜଣା ଯାଏସି ଯେ ଇଟା ଅମକା ନାରୀ ବୋଲି? ଶୁଣୁଛ କେନ ବନି? ଏ କଥା ଅତି ବର୍ଣ୍ଣନ କରି ପ୍ରମାଣ କର ହୋ। ମୁଇଁ ଏ କଥା କହିଦେମି, ତମେ ତମ ଘରକେ ପଲାବ ତ? ଚେଷ୍ଟା କରିବା ଗୋ ମାଇ। ସେଇ ତାର ମାମୁଁ ଘର। ଶୁଣ ସୁଜନେ ଦେଇ ମନ, ହେ ଶୁଣ ସୁଜନେ ଦେଇ ମନ, ପୁରାଣ ହୋ, କହୁଛି ପୁରାଣର ବିଧାନ, ଶୁଣ ସୁଜନେ ଦେଇ ମନ। ବାବୁ ଗୋ। ମାଇ ଗୋ। ସଂସାରେ ନାରୀ ଜାତି କେତେ ପ୍ରକାର ଜାଣିଛ? କେତେ ପ୍ରକାର? ଆଗ ହସ୍ତିନୀ, ପଦ୍ମିନୀ, ଶଙ୍ଖିନୀ ଯେ ଚିତ୍ରିଣୀ। ଆ ଚାରି ଜାତି ରହିଛନ୍ତି ଶୁଣ ସୁଜାନେ। ଶୁଣ ସୁଜାନେ। ଏ ମା ହସ୍ତିନୀ, ପଦ୍ମିନୀ, ଶଙ୍ଖିନୀ ଯେ ଚିତ୍ରିଣୀ। ଆ ଚାରି ଜାତି ରହିଛନ୍ତି ଶୁଣ ସୁଜାନେ। ଆର୍ ସେ ମଧ୍ୟରୁ ପଦ୍ମିନୀ, ଶୁଣ ଶୁଣ ଦେଇ ମନ। ଆର୍ ସେ ମଧ୍ୟରୁ ପଦ୍ମିନୀ, ଶୁଣ ଶୁଣ ଦେଇ ମନ। ସୁଜନ ହୋ, ଶୁଣ ସୁଜନେ ଦେଇ ମନ। ପୁରାଣ ହୋ, ଖୋଲି କହୁଛି ମୁଇଁ ପୁରାଣ। ସଂସାରେ ନାରୀ ଜାତି ହଉଛନ୍ ଚାର ପ୍ରକାର। ହସ୍ତିନୀ, ପଦ୍ମିନୀ, ଶଙ୍ଖିଣୀ ଆଉ ଚିତ୍ରିଣୀ। ଆଉ ରାଧା ସ୍ୱୟଂ ପଦ୍ମବନରୁ ଜନ୍ମ ହେଇଥିଲେ ବୋଲି କରି ମତେ ପଦ୍ମିନୀ ନାରୀ ବୋଲି କରି କୁହାଯାଏ। ତମକୁ ପଦ୍ମିନୀ କୁହାଯାଏସି? ହଁ, ହଁ। ଯେ କେନ୍ତା କରି ଇମାନକେ ଜଣା ପଡବା? ଇ ଚାରିଟା ନାରୀକୁ ଆମେ କେନ୍ତା କରି କଲିଯୁଗରେ ଚିହ୍ନି ପାରମା? ଆଗ ପଦ୍ମିନୀ ପଦ୍ମଗନ୍ଧା ସଖୀର ଚିତ୍ରିଣୀ। ଆର୍ ହସ୍ତିନୀ ମଦଗନ୍ଧା, ଶୁଣ ସୁଜ୍ଞାନୀ। ଶୁଣ ସୁଜ୍ଞାନୀ। ଆରୁ ଏଥୁ ଅନ୍ତେ ଯାହା ଶୁଣ ଶୁଣ ଦେଇ ମନ। ବୁଝାଇ କହିବି ମୁଇଁ ଶୁଣ। ସୁଜନ ହୋ, ଶୁଣ ସୁଜନେ ଦେଇ ମନ। ପୁରାଣ ହୋ, କରି କହୁଛି ପୁରାଣ। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ହସ୍ତିନୀ ମଦଗନ୍ଧାଶ୍ଚ ମୀନଗନ୍ଧାଶ୍ଚ ଶଙ୍ଖିଣୀ। ଆମେ ଇ ଚାରିଟା ନାରୀ ଜାତିଙ୍କୁ ଇ କଲିଯୁଗରେ କେନ୍ତା ଜାନି ପାରମା? ପଦ୍ମିନୀ ନାରୀ ଯଦି ସଭା ମଧ୍ୟରେ ଚାଲି ଯାଉଥିବା, ତାର ଦେହରୁ ପଦ୍ମ ଫୁଲ ପରି ବାସ୍ନା ଆସୁଥିବା। ବାସ୍ନା ଆସୁଥିବା। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ଚିତ୍ରିଣୀ। ଚିତ୍ରିଣୀ ନାରୀ ଯଦି ଏ ସଭା ମଧ୍ୟରେ ଚାଲି ଯାଉଥିବା, ତାର ଦେହରୁ କ୍ଷୀର କ୍ଷୀର ବାସ୍ନା, ଗୋରସ ଗୋରସ ବାସ୍ନା ଆସୁଥିବା। ହଁ, କାହା? ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ। ଅମୁଲ ଅମୁଲ ନେ ବାସେ। ହସ୍ତିନୀ ମଦଗନ୍ଧାଶ୍ଚ। ହଁ। ମଦ ପିଇସ ଗୋ ପିଲା ତୁମେ? ନାଇଁ ମା, ମୋର୍ ମା ମନା କରିଦେଲା, ଛୋଡ଼ିଦେନି ପୁତା। ମଦ ଯେନ୍ତା ବାସ୍ନା ନାଇଁ ଆସି, ହସ୍ତିନୀ ନାରୀ ଦେହରୁ ଠିକ୍ ହେନ୍ତା ଟିକେ ଟିକେ ବାସ୍ନା ଆସେ। ହଁ, ଆଗ ଚାଲୁଥିଲା। ପଦ୍ମିନୀ ପଦ୍ମଗନ୍ଧାଶ୍ଚ କ୍ଷୀରଗନ୍ଧାଶ୍ଚ ଚିତ୍ରିଣୀ, ହସ୍ତିନୀ ମଦଗନ୍ଧାଶ୍ଚ ମୀନଗନ୍ଧାଶ୍ଚ ଶଙ୍ଖିଣୀ। ଶଙ୍ଖିଣୀ ନାରୀ ଦେହରୁ ମୀନ ବୋଲନ୍ତେ ମାଛ। ଗୁଟେ ଗୁଟେ ନାରୀ ଦେଖବ ବିଷର ମାରୁଥିସନ୍। ସେଇ ବାସ୍ନାକେ ଦେଖିକରି ଜାନବ ବୋଲେ। ହଁ, କେନ୍ଟା କେନ୍ ନାରୀ ବୋଲି ଜାନି ପାରବ। ଭାଇ, ଆମର ମନୁଷ ଲୋକେ ତମେ କଥା ଶୁନାବ, ଆମର କଥା ବୁଝି ପାରୁଛ। କେନ୍ ନାରୀ କେନ୍ତା ବାସୁଛେ ବୋଲି ଇଟା କେତେ କିଟା ଶୁନା ଦେବି। ଏଇ। ଗୁଟେକେ ଶୁନାଲୁ, ଇଟା ପଦ୍ମ ଫୁଲ ବାଗି ଗନ୍ଧୁଛେ। ଇଟା ଢୋକ୍ ଢୋକ୍ ଗନ୍ଧୁଛେ। ତମେ କହବା ଲାଗି କାଣା ଚାହୁଁଛ, ସିଧା ସିଧା କହ। ନାଇଁ ଗୋ, ଏନ୍ତି ଦୁରିଆନ ନୁ କିଛି ସିଗ୍ନାଲ ଅଛେ କି ନି ବୋଲୁଛେ। କେନ୍ ନାରୀ କେତେ ଶୁଆତେ, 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 କେନ୍ ଗୁଟେ ରଡ୍ ଧରି ପିଟି ଦେବା ବୋଲେ, କେଡ଼େ ଫାରୋ ଫାରୋ ବସବା। ବୋଇଲେ ଆମେ ଦୁରିଆରୁ କେନ୍ତା ଜାଣିବୁ? ହସ୍ତିନୀ ପଦ୍ମିନୀ ଶଙ୍ଖିନୀ ଚିତ୍ରିଣୀ। ଆଗୋ ପଦ୍ମିନୀ ପଦ୍ମ ବାଚକେଶ ଚିତ୍ରିଣୀ। ଆର ହସ୍ତିନୀ ଉରୁଷଭ ଏ ମା ପଦ୍ମିନୀ ପଦ୍ମ ବାଚକେଶ ଚିତ୍ରିଣୀ। ଆର ହସ୍ତିନୀ ଉରୁଷଭ ଶୁଣ ସୁଜାନୀ। ଆର ଶଙ୍ଖିଣୀର ମୁଖ ସତେ ଦିଶୁଥାଏ ସ୍ୱଭାବ। ଆର ଶଙ୍ଖିଣୀର ମୁଖ ସତେ ଦିଶୁଥାଏ ସ୍ୱଭାବ। ସୁଜନ ହୋ, ଶୁଣ ସୁଜନେ ଦେଇ ମନ। ପୁରାଣ ହୋ, ଖୋଲି କହୁଛି ମୁଁ ପୁରାଣର। ତମେ କହିଲ ଯେ ଆମେ ଦୁରିଆରୁ କେନ୍ତା କରି ଜାଣି ପାରମା? ହଁ, ହଁ। ସେ କଥା ମତେ କୁହ ବୋଇଲ। ହଏ ଗୋ। ବୋଇଲେ ପଦ୍ମିନୀ ପାଦ ସବାସ୍ୟ। ହଁ। ପଦ୍ମିନୀ ନାରୀର ପାଦ, ଗୋଡ଼ର ପାଦରକେ ଦେଖବ ଯେ ପଦ୍ମ ଫୁଲ ପରି ସୁନ୍ଦର। ହଁ, ହଁ। ତମେ ପଦ୍ମ ଫୁଲ ନାଇଁ ଦେଖବାର ପିଲା? ପଦ୍ମ ଫୁଲ ଯେନ୍ତା ସୁନ୍ଦର, ପଦ୍ମିନୀ ନାରୀର ପାଦ ଠିକ ସେନ୍ତା ସୁନ୍ଦର। ହଁ, ହଁ। ନନୀର ପାଦର ଆଙ୍ଗୁଠି ମାନେ ସମାନ ଭାବରେ ବସିଥିବା। ବସିଥିବା ଗୋ। ନଖ ମାନେ ସମାନ ଭାବରେ ବସିଥିବା। ହଁ, ହଁ। ଇଟା କହେସନ୍ ତମେ ପଦ୍ମିନୀ ନାରୀ ବୋଲି କରି ତମେ ଜାଣି ପାରବ। ପଦ୍ମିନୀ ପାଦ ସବାସ୍ୟ କେଶ ସବାସ୍ୟ ଚିତ୍ରିଣୀ। କେଶ ବୋଇଲେ ବାଲକେ କେଶ କୁହାଯାଏସି। ଇ ବାଲଟା ଘନ କେଶ ପରି କଳା ହେଇଥିବା, କୁଞ୍ଚ କେଶୀ କୁଞ୍ଚ କୁଞ୍ଚିଆ ହେଇଥିବା। ମୋର ଏନ୍ତି ପୁରା ଜାମ କଳା। ହଁ, ତମେ ତ କଏରା ମୁଡ଼ା। କୁଞ୍ଚ କେଶୀ ହେଇଥିବା, ତାକୁ ଚିତ୍ରିଣୀ ନାରୀ ବୋଲି ତମେ ଜାଣି ପାରବ। ହଁ, ହଁ। ପଦ୍ମିନୀ ପାଦ ସବାସ୍ୟ କେଶ ସବାସ୍ୟ ଚିତ୍ରିଣୀ, ଚିତ୍ରିଣୀ। ହସ୍ତିନୀ ଉରୁ ସବାସ୍ୟ। ହଁ। ଉରୁ ବେଲେ ବୁଝି ପାରସ ଗୋ ପିଲା? ଉରୁ ବେଲେ କୁରକୁରି। ଉରୁ ବେଲେ ଆମର ଟୁକେଲ ଲୋକର ଜାନୁ ଜଙ୍ଘକେ ଉରୁ କୁହାଯାଏସି। ହଁ। ଇ ଜାନୁ ଜଙ୍ଘ ଯଦି ଉନ୍ନତ ଧରଣର ସୁନ୍ଦର ଦିଶୁଥାଏ, ହଏ ଗୋ। ହସ୍ତିନୀ ନାରୀ ବୋଲି କରି ତମେ ଜାଣି ପାରବ। ଜାଣି ପାରମା। ପଦ୍ମିନୀ ପାଦ ସବାସ୍ୟ କେଶ ସବାସ୍ୟ ଚିତ୍ରିଣୀ, ହଁ, ହଁ। ହସ୍ତିନୀ ଉରୁ ସବାସ୍ୟ ମୁଖ ସବାସ୍ୟ ଶଙ୍ଖିଣୀ। ଶଙ୍ଖିଣୀ। ଶଙ୍ଖିଣୀ ନାରୀର ତାର ମୁଖ ମଣ୍ଡଳ, ତାର ଚେହେରାଟା ସବୁବେଲେ ହସ ହସ ହେଇକରି ସୁନ୍ଦର ଦିଶୁଥାଏ। ହଁ, ହଁ। ବିନା ଅପରେସନରେ ଗ୍ୟାରେଣ୍ଟି ଚିକିତ୍ସା। ବେଲେ ମେକଅପ୍ ନାଇଁ କରି ହେଲେ ବି ସୁନ୍ଦର ଦିଶବା। ହଁ, ସବୁବେଲେ ସୁନ୍ଦର ଦିଶୁଥିବେ। ଇଟା ହଉଛେ ଚାରି ନାରୀ ଜାତିଙ୍କର ଚାରିଟା ଲକ୍ଷଣର କଥା ତମକୁ। ଲକ୍ଷଣର କଥା। ହଁ। ଧନ୍ୟବାଦ ଆମର ଦୁଃଖ ନାଶନ ବାଘ ଆଜ୍ଞା। ଆମର ଗୁଟେ ବହୁତ ୟୁଟ୍ୟୁବର, ବହୁତ ବଡ଼ ଫ୍ୟାନ୍। ବଡ଼ ଫ୍ୟାନ୍। ସମ୍ମାନ ରକ୍ଷା କରି 101 ଭାରତ ମୁଦ୍ରା ପ୍ରଦାନ କରିଛନ୍। ତାଙ୍କ ଚଲା ବାଟରେ ସେଇ ବାବା ବିଶ୍ୱକର୍ମା ସଦା ସର୍ବଦା ମଙ୍ଗଳ କରନ୍ତୁ ଏକବାର। ହରି ବୋଲ। ହରି ବୋଲ। ହରି ବୋଲ। ନନ୍ଦ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରତି ବିଜ୍ଞାନ ପ୍ରମାଣ ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନେ ଦେଇ ମନ। ପୁରାଣ ହୋ କବି କହୁଛି ପୁରାଣର। ଯିମୁ ଗୋ। ଏବେ ତ ମତେ ଘରକେ ନିଅ ଗୋ ମାଇ। ହଏ ଗୋ ପିଲା, ମୁଇଁ ତମକୁ ଜାନିଥିଲି ନା କରନୁ ଯେ, କହି ଦେଖିଲି। ପରୀକ୍ଷା କରୁଥିଲୁ ନା? ଆଗୋ ଶୁଣି ରାଧିକା ହୋଇଲେ ମନ। ମଦନା ରତି ନନ୍ଦ ନନ୍ଦନ ରାଗେ କବାଟକୁ ମାଇଲେ ଲାତେ, ଜିତିଲା ଅଗଲା ଖଞ୍ଜା ସହିତେ ଶ୍ୟାମ ଭିତରକୁ। ଆହା ଉଠ ରାଇ ବୋଲି ବେଣୀ ଭୁଜ ତୁଲି, ନାରାୟଣ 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 ହେ। ଯାଇ ପଲଙ୍କ ପରେ ବସିଲେ ନାରାୟଣ।